ସମସ୍ତଙ୍କୁ ମୋର ଜୟ ଜଗନ୍ନାଥ। ମୁଇଁ ବନ୍ଦିତା ନାୟକ, ବନ୍ଦିତା ନାୟକ ୟୁଟ୍ୟୁବ୍ ଚ୍ୟାନେଲରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେଁ। ତ ଏଇଟା ହଉଛି ଦିନ ମଙ୍ଗଳବାର, ଆଉ ମଙ୍ଗଳବାର ଦିନର ଭିଡ଼ିଓ ଆଉ ଟିକେ ଲେଟ୍ ଯାଉଛେ, ମୁଇଁ ବି ଜାନୁଛେଁ। ବାକି ଏଇଟା ମଙ୍ଗଳବାରର ଭିଡ଼ିଓ ହେଲା। ଆଉ ମଙ୍ଗଳବାର ଦିନ କାଣା ହେଲା, ବହୁତ ଟିକେ ବର୍ଷା ବି ହଉଥିଲା ଆମର ଇଆଡ଼େ, ଆଉ ଲଗାତାର ତ ଲଘୁଚାପ ଲାଗି ରହିଥିଲା। ତ ମୁଇଁ ନିକେ ଘରେ ଟିକେ ଜହ୍ନି ଥିଲା, ଯେନ୍ଟା ଯେ ଲୌକି ଜହ୍ନି, ଆଉ ତାକେ ନିକେ ବହୁତ ବଡ଼ ସାଇଜର ଏ, ଖାଇନୁ ବି ଦୁଇ ଟାଇମ୍ ନିକେ ବିଲକୁଲ ନେଇ ସରଲା। ତ ତାପରେ ତାକେ କାଣା କଲି, ଗୁଟେ ଦିନ ୟୁଟ୍ୟୁବରେ ମୁଇଁ ଦେଖୁଥିଲି ଯେ କୋଫ୍ତା ବନାବାରଟା। ତ ତାକେ ମୁଇଁ କାଣା କଲି, କୋଫ୍ତା କେନ୍ତା କରି ବନାସନ୍, ତାକେ ସବୁ ରେସିପି ଦେଖିଲି। ଆଉ କୋଫ୍ତା ଏଇଟା ମୁଇଁ ବନାବନି କରବାର୍ ଲାଗି ତାକେ କଦ୍ଦୁକସ କରୁଛେଁ, ନଡ଼ିଆ କୁରାରେ ନିକେ ସବୁ ତାକେ କୋରି ଦଉଛେଁ। ତ ନୂଆ ଜିନିଷ୍ ଟିକେ ଟ୍ରାଏ କରବାର୍ ଲାଗି ଭଲ୍ ଲାଗ୍ସି। ତ ମୁଇଁ ବି ହେନ୍ତା କିଛି ନୂଆ ଜିନିଷ୍ କରବାର୍ ଲାଗି ଦେଖୁଛେଁ। ତ ଆଜିର ଟେଷ୍ଟ କାଣା ଲାଗ୍ବା, ଆଗକେ ମୋର୍ ଭିଡ଼ିଓକେ ଦେଖନ୍, ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ସିଓର କରବେ ଆଉ କମେଣ୍ଟରେ ଦେଖିବେ କେନ୍ତା ହେଇଛେ ଆଜିର ତୁନ୍ ତରକାରୀ ଆଉ ମତେ ଜଣାବେ। ତ ଜହ୍ନି ସବୁ ମାନେ ଲୌକି ସବୁ କି ଏନ୍ତା କିଛି କୋରି ପକାଲି, ଆଉ ତାକେ ନିକେ ବଢ଼ିଆ ସେ କୋରଲି। ତାପରେ ନିକେ ତାକେ ସବୁ ଚିପି ଦେଲି। ଏନ୍ତି ତାର୍ ପାଣି ବହୁତ ଅଛେ, ତ ତାକେ ନିକେ ମୁଇଁ ପିସ୍ ପିସ୍ କରିକିନା ଏକା କୋରି ଦଉଛେଁ। ଆଉ ତାକେ ନିକେ ମୁଇଁ ଟିକେ ଚିପି ଦେଲି, ପାଣି ବାହାରଲା। ଆଉ ସେ ପାଣିକେ ବି ମୁଇଁ ୱେଷ୍ଟ ନାଇଁ କରି, ନାଇଁ ଫିକି। ଆଉ ସେ ପାଣିକେ ମୁଇଁ ତରକାରୀରେ ଲଗାଲି। ଆଉ ତାକେ ପାଣି ଟିକେ ବହୁତ ଛାଡ଼ସି ଇ ଜିନିଷ୍ ନିକେ କୋଫ୍ତାରେ। ତ ସେ ଅନୁସାରେ ମୁଇଁ ମସଲା ଫସଲା ସବୁ ଲଗେଇ ଦେଇକିନା ଯେତେବେଲେ ଛାନଲି, ଆଉ ତାକେ ପୁରା ଲୋ ମିଡିୟମରେ ମୁଇଁ ଛାନଲି ଯେ ମୁସ୍କାନ, ଖୁବ୍ ବଢ଼ିଆ ଲାଗଲା। ଦେଖ, ଏନ୍ତା କିଛି ଚିପିଦେଲି। ଆଉ ଏତ୍କି ତାର୍ ପାଣି ବାହାରଲା। ତ ମୁଇଁ ଏନ୍ତି କିଛି ବେସନ ଟିକେ ପକେଇକିନା, ବେସନ ବେଶୀ ଦେଲେ ଭଲ୍ ନାଇଁ ଲାଗେ, ସ୍ଲାଇଟ୍ ବେସନ ଖାଲି ବାଇଣ୍ଡିଂ ହେବାର ଲାଗି। ଆଉ ଯେନ୍ତା କି ସେଥିରେ ମସଲା ଲାଗ୍ବା, ଯେନ୍ତା ଯେ ଜୁଆଣି ଲାଗ୍ବା, ନୁନ୍ ଲାଗ୍ବା, ହଲ୍ଦି, ମରିଚ ମସଲା ସବୁ କିଛି ଲାଗ୍ବା। ଆଉ ତାକେ ଗୋଲ ଗୋଲ କରିକିନା ନିକେ ତେଲରେ ନିକେ ଲୋ ଟୁ ମିଡିୟମ ସିମ୍ରେ ତାକେ ମୁଇଁ ଛାନିଦେଲି। ଆଉ ଦେଖ, କେତେ ପୁରା ସୁନ୍ଦର ଗୋଲ୍ଡେନ ଗୋଲ୍ଡେନ କଲର୍ ହେଇଛେ। ଆଉ ଦେଖ, ଆହୁରି ବଢ଼ିଆ ହେଇଛେ। ଦେଖ, ପୁରା ଏତ୍କି ସୁନ୍ଦର କିନା ଛାନିଦେଲି, ମୁସ୍କାନ ତ ଖାଲି ପାଟିରେ ବି ଖାଇଦେଲା। ଆଉ ତାକେ ନିକେ ବଢ଼ିଆ ସେ ମୁଇଁ ମସଲାର ତ କିଛି ନାଇଁ ଦେଖି ନା, ମସଲା ତ ସମସ୍ତେ ଜାନିଛନ୍ ନା କେନ୍ତା କରି କରବାରଟେ ଯେ। ଆଉ ତାପରେ ନିକେ ମୁଇଁ ଯେତେବେଲେ ପାଣି ଡପିଗଲା, ସେତ୍କି ବେଲେ ମୁଇଁ ଲାଷ୍ଟରେ ଲଗେଇଦେଲି। ଆଉ ଭେଣ୍ଡି ହେଇଥିଲା ମୋର୍, ଭେଣ୍ଡି, କରଡି ଆଉ ବାଇଗଣକେ ମୁଇଁ ଦହି ଖଟା କରିଥିଲି। ଆଉ ବହୁତ ଟେଷ୍ଟ ହେଇଥିଲା ସେଟା ବି। ତାପରେ ସବୁ ଖାନା ପିନା ମୋର୍ ସରିଗଲା। ସରିଗଲା ପରେ ନିକେ ବାସନ କୁସନ ସବୁ ମଜାମଜି କଲି। ଆଉ ମୋର୍ ତ ବାହାରେ ମଜା ଜାନିଛନ୍ ସମସ୍ତେ। ଆଉ ମୁଇଁ ଭିତର ଆଡ଼େ ନିକେ ପଶେଇଦେଲି ସବୁ ବାସନ କୁସନକେ। ଆଉ ବର୍ଷା ଦିନେ କାଣା ହେସି, ସବୁ ଡବା ମାନତେ ନିକେ ଟିକେ ଓଦା ଓଦା ହେଇଯାସି, ସାମାନ ସବୁ ଚପ୍ ଚପ୍ ଲାଗ୍ସି, ତ ଟିକେ ଭଲ୍ ନାଇଁ ଲାଗେ। ତ ମୁଇଁ ସବୁ ଯେତେ ଛୋଟ୍ ଛୋଟ୍ ଯେତେ ଡବା ଥିଲା, ଯେତେ ଜିରା, ଧନିଆ, ସବୁ ଯାହା କିଛି ଛୋଟିଆ ଛୋଟିଆ ଡବା ମାନେ ୟୁଜ୍ କରସି, ତ ସବୁ ଡବାକେ ବାହାର କଲି ଆଉ ବାହାରେ ବସିକିନା ସବୁ ମୁଇଁ ମାଜି ଦଉଛେଁ। ଆଉ ମାଜିକିନା ସବୁ ନିକେ ମୁଇଁ ଭିତରେ ନିକେ ଶୁଖେଇଦେବି। ତ ବର୍ଷା ଦିନେ ନିକେ ସମସ୍ତଙ୍କର ଘରେ ଏକା କିଛି ଏନ୍ତା ଅସୁବିଧା ଏକା ହଉଛେ, ତ ଭଲ୍ ଏକା ଲାଗେନି ସେ ଜିନିଷ୍ କେ କେତେ ହେଲେ ୟୁଜ୍ କରବ। ତ ସବୁ ଜିନିଷ୍ ପୁରା ଖାଲି କରିଦେଲି ଆଜି, ଖାଲି ନୁନ୍ ଡବା ଟିକେ ଖାଲି ଛାଡ଼ିକିନା। ଆଉ ସେ ନୁନ୍ ଡବାକେ ମୁଇଁ କାଲି ଏକା ସଫା କରବି। ନୁନ୍ ବି ସରି ଆସଲା ତ ନା, ତ ମୁଇଁ ନୂଆ ନୁନ୍ ଆଉ ନାଇଁ ଭରବାର୍ ତ, ବରଂ ଡବା ସଫା କରିକିନା ଏକା ମୁଇଁ ନିକେ ପରେ ୟୁଜ୍ କରବି। ତ ଏନ୍ତା କିଛି ଦେଖ, ସବୁ ବାହାରେ ମୁଇଁ ବସିଛେଁ ଯେ ବି ଦେଖ, ବର୍ଷା ଟିକେ ଟିକେ ବୁନ୍ଦା ବୁନ୍ଦା ପଡୁଛେ, ତଥାପି କାମ୍ ମୋର୍ ନାଇଁ ସରବାର୍। ମୁଇଁ ବାହାରେ ବସିକିନା ଏକା ଏଇଟା ସବୁ ମଜା ଘସା ମୋର୍ ଚାଲିଛେ। ଆଉ ଇଟା ନିକେ ପୁରା ନିକେ ମୋର୍ ଘଣ୍ଟେ ଲାଗିଗଲା। ଦିଶୁଛି ଭିଡ଼ିଓରେ ମୁଇଁ ପୁରା ସ୍ପିଡ କରିଦେଇଛେଁ ସିନା ନା, ବାକି ଯେତେ ଡବା ମୁଇଁ ଆଉ ଆନି ଆନିକିନା ବି କରିଛେଁ, କାଣା କହବ, ଯେତେ ପୁରା ଟାଇମ୍ ଲାଗିଛେ। ଆଉ ଦେଖବାର୍ ତି ତ ପୁରା ନିକେ ହେ 6-7 ମିନିଟ୍ର ଭିଡ଼ିଓ ଏ, ବେଶୀ ନାଇଁ ସେ। ବାକି ନିକେ ବହୁତ ଲେଟ୍ ହେଇଛେ ଇଟା। ଆଉ ଭିଡ଼ିଓ ତ କିଏ କରିଦେବାର ଲୋକ୍ ନି ନା, ନିଜେ ଗୁଟେ ସାଇଡ୍ରେ ମୋବାଇଲକେ ରଖିକିନା ଏକା ସବୁ କାମ୍ କରବାକେ ପଡସି। ତ କେତେବେଲେ କେନ୍ ଆଙ୍ଗେଲରେ ଦେଖାଯାଏସି, ନାଇଁ ଦେଖାଯାଏ, ହେଟା ଟିକେ ଖାଲି। ଆଉ ବର୍ଷା ବି ଇଟା ହଉଥିଲା, ଭୁରି ଭୁରି ବର୍ଷା ହଉଥିଲା। ଦେଖ, ମୁଇଁ ବାହାରେ ବସିକିନା, ହେଥିର୍ ଲାଗି ନିକେ ମୁଡ଼େ ଢାବି ଢୁବା ହେଇକିନା ଟିକେ କରିଛେଁ। ବାହାରେ ବସିକିନା ଜାଣା ବି କରବ, ଟିକେ ଭିଜି ଭୁଜା ଗଲେ ଟିକେ କପଡ଼ା ଲତା ଟିକେ ଓଦା ଓଦା ହେଇଯାସି, ଭଲ୍ ତ ନାଇଁ ଲାଗେ। ବାକି ନିକେ କାମ୍ ଥିଲା ବେଲେ ଆଉ କାଣା କରବ, ତାକୁ ସବୁ କରବାକେ ପଡସି। ତ ମୁଇଁ ଏନ୍ତା କିଛି ସବୁ ଡବାକେ ପୁରା ଚକାଚକ୍ ସଫା ସୁତର କରିଦେଇଛେଁ। ଆଉ ଯାହା ଟିକେ ଚପ୍ ଚପ୍ ଲାଗୁଥିଲା, ସବୁ ପୁରା ସତି ସଫା କରି ସାରିଲା ପରେ ଏତେ ମନ୍ ଗୁଟେ ଶାନ୍ତି ଲାଗଲା। ଆଉ ପୁରା ସୁଖା ସୁଖା କପଡ଼ା, କଟନ କପଡ଼ାରେ ପୁଛିଦେଲି। ଆଉ ତାକେ ଯାହା କିଛି ଭରବାର ଥିଲା ମୋର୍ ସବୁ ସାମାନ, ଡାଲି ହେଲା, ତାପରେ ଲଙ୍କା ହେଲା, ତାପରେ ଧନିଆ, ଜିରା, ଏଟା ସବୁ ଯେତେ ସବୁ ସାମାନ ନିକେ ମୁଇଁ ପରେ ଡବାରେ ନିକେ ସନ୍ଧ୍ୟା ଆଡ଼େ ଭରଲି। ଏତେ ମନ୍ ଗୁଟେ ଶାନ୍ତି ଲାଗଲା। ବହୁତ ବଢ଼ିଆ ଲାଗଲା। ତ ଏନ୍ତା ସବୁ କିଛି ମୁଇଁ ଧୋଇ ଧୁଆ ଦେଇକିନା ସବୁ ବାଲ୍ଟିରେ ଯୁଗଡ଼େଇ ଦେଲି। ସାମାନ ତ ପୁରା ଦୁଇ ବାଲ୍ଟି ସାମାନ ହେବା, ଯେତେ କି ମୁଇଁ ନିକେ ପୁରା ମଜା ଘସା କରିଛେଁ ସବୁ ଡବା ଯାକ। ଯାହା ଲାଗଲା ଯେ ମତେ ନିକେ ନୂଆଖାଇର ସବୁ କାମ ନିକେ ମୁଇଁ ଗୁଟେ ଦିନେ ସାରିଦେଲି ଭଲିଆ ଲାଗୁଛେ। ଆଉ ଯାହା ଖାଲି ମୋର୍ ଘରେ କୁଲି ଟୁପା ଯାହା ହେଟା ଖାଲି ସଫା କରବାର ବାକି ଅଛେ। ବାକି ଏତେ ସାରା ଡବା ସଫା କରିଛେଁ, ଆଉ ଖୋଜଲା ବେଲେ ଡବା ଗୁଟେ ବି ନାଇଁ ମିଲେ, ସଫା କଲା ବେଲେ କାହିଁନୁ ବାହାରି ଯାସି ଏତେ, ରେ ନାଇଁ କହନା। ଆଉ ବର୍ଷାର ତ କିଛି ଠିକ୍ ଠିକନା ନାଇଁ ନା। ଦେଖ, କେତେବେଲେ ବର୍ଷା ହଉଛେ ତ କେତେବେଲେ ଟିକେ ପାଗ୍ ଟିକେ ଉଘ୍ରଉଛେ, ନାଇଁ ହେଲେ ତ ସବୁବେଲେ ପୁରା ଏଇଟା ଭୁରି ଭୁରି ଚାଲିଛେ। ପୁରା କଦର୍ଯ୍ୟ ବି ଲାଗିଯାସି, କାମ କରି କରି ବହୁତ ଅଥା ବି ଲାଗିଯାସି। ତାପରେ ସବୁ ସାମାନ ଧୋଇ ଧୁଆ ଦେଇକିନା ମୁଇଁ ଏଇଟା ନେଇକିନା ଘରେ ରଖିଦେମି, ଆଉ ଗୋଟେ ଜାଗାରେ ନେଇକି ପୁରା ସବୁ ଖାପି ଖାପି ରଖିଦେବି। ତାପରେ ଘରକେ ଧରି ଆନଲି, ଘରେ ନେଇକେ ବସିକିନା ଦେଖ, ସବୁ ସାମାନକେ ନେଇକେ ଖାପି ଖାପି ରଖିଦେମି। ଆଉ ମୁଇଁ ସବୁ ଗିନାରେ, ଖୁରୀରେ, ଟ୍ରେରେ ସବୁ ସାମାନ ମାନକେ ନେଇକେ ରଖିଦେଇଛେଁ। ଯେ ବେଲେ ଡବା ମାନକେ ସବୁ ଖାଲି କଲି, ତ ସେ ସବୁ ଡବା ମାନେ ଏନ୍ତି ନେଇକେ ଏନ୍ତି ପଛେ ପୋଛି ସାରିଲା ପରେ ଏକା ଯେନ୍ ଯେନ୍ ଡବାରେ ରଖବାର କଥା ସବୁ ରଖିଦେମି। ତ ଏନ୍ତା ସବୁ କିଛି ମୁଇଁ ଖାଲି ଖୁଲା କରିକିନା ରଖିଦେଇଛେଁ। ଆଉ ଡବା ମାନେ ସବୁ ସଫା କରି ସାରିଲା ପରେ ମନ୍ ଟିକେ ଯାହା ଶାନ୍ତି ଲାଗଲା, ଆଉ ଯାହା ସଫା ଲାଗଲା, କାଣା କହବ, ବହୁତ ବଢ଼ିଆ ଲାଗଲା। ଆଉ ଆମେ ନି କଲେ ଆଉ କିଏ କରବା ଘରେ? ଆଉ ମୋର ଶାଶୁ ତ ହେନ୍ତି କିଛି ନାଇଁ ପାରନ୍ କରି, ଆଉ ସେ ତ ନିକେ ଖାଲି କାଢ଼ିଦେବ ଭାତ ମୁଠେ ବେଲେ ସେ ଖାଏବେ, ଆନିକିନା ବି ନାଇଁ ଖାଅନ୍। ତ କିଏ କରବା ତା ଏତେ ସବୁ? ଆଉ ଆମେ ଏକା, ଆମେ ସେ ମସଲା, ନୁନ୍, ତେଲ୍, ହଲ୍ଦି ଡବା ସବୁ ତ ଆମର୍ ହାତେ ଏକା ଅଛେ। ତ ଆମେ ନିଜେ ସଫା ନାଇଁ କର୍ମୁ ତ କିଏ କରବା? ଏଇଟା ସବୁ ହିଂସା ତୁହରା ହେବାର ଜିନିଷ୍ ନାଇଁସେ କି ମୋର୍ ଶାଶୁକେ ଏଇଟା ନାଇଁ କଲ ବୋଲି ମୁଇଁ ନାଇଁ କହେ। ଯାହା କିଛି ମତେ, ମୁଇଁ ଯେନ୍ଟା ପାରସି ସେଟା ମୁଇଁ ନିଜେ ଏକା କରସି। ଆଉ ମତେ ଟିକେ ଫୁଇରା ଲୁଇରା ହେଇଥିଲେ ମତେ ଭଲ୍ ନାଇଁ ଲାଗେ। ମୋର୍ କାମ୍ ନିକେ ପୁରା ଟିକେ ନିଟ୍ ଆଣ୍ଡ କ୍ଲିନ୍। ଭଲେ ମୋର୍ ଘର୍ ଛୋଟ୍ ଅଛେ, କିଛି ଏତେ ଘର୍ ବଡ଼୍ ନାଇଁ ନା, ବାକି ମୋର୍ ଘର୍ ସବୁ ସାମାନ ସଫା ସୁତର୍ ମୁଇଁ ରଖିଛେଁ, ଭଲ୍ ଲାଗ୍ସି ମତେ। ତାପରେ ସନ୍ଧ୍ୟା ଟାଇମ୍‌ରେ ଟିକେ ପାଗ୍ ଭଲ୍ ଥିଲା, ତ ପାଗ୍ ଭଲ୍ ଥିଲା ଯେ ମୁଇଁ ଯାହା କିଛି କପଡ଼ା ଲତା ସବୁ ଶୁଖେଇଥିଲି, ଆରାମସେ ସେଟା ସବୁ ଶୁଖିଗଲା। ଆଉ ଶୁଖିଗଲା ପରେ ଘଡ଼େଇ ଘୁଡ଼ା କିନା ମୁଇଁ ଦେଖ ଧରି ଆନୁଛେଁ। ତ ବର୍ଷାର କିଛି ଗ୍ୟାରେଣ୍ଟି ନି ନା, କେତେବେଲେ ପାଗ୍ ଭଲ୍ ରହୁଛେ, କେତେବେଲେ ଦେଖ ପାଗ୍ ଖରାପ୍ ରହୁଛେ। ଆଉ ଆଜିକାଲି ନିକେ ଇ କାମର ଲାଗି ଏକା ନିକେ ଦିନଟେ କେନ୍ତା କରି ପଲେଇ ଯାଉଛେ ଯେ ଟାଇମ୍‌ର କିଛି ଜଣା ବି ନାଇଁ ପଡ଼ବାର୍। କେତେବେଲେ ସକାଲୁ ସଞ୍ଜ ହେଇଯାଉଛେ, ଟାଇମ୍‌ର କିଛି ଜଣା ନାଇଁ ପଡ଼ବାର୍। ଆଉ ଯିଏ କି କାମ୍ ନାଇଁ କରୁଥିବା ବେଲେ ଏକାସି ଲୋକ୍, ଫେର୍ ଦେଖ ଇ କାମ୍ ଯେତେବେଲେ ସରିଯିବା, ଫେର୍ ନିକେ ନାନୀ ଆଉ ମୁଇଁ ସନ୍ଧ୍ୟା ବେଲେ ପଲେଇ ଯିମୁ ଖେତ୍‌କି। ବେଲେ ଟିକେ ବର୍ଷା ଛାଡ଼ିଗଲେ ଆମେ ନିକେ ଖେତ୍ ଆଡ଼େ ଟିକେ ଯାଇକିନା ପଲେଇ ଆଉସୁଁ। ଆମର୍ ଧାନ୍ କେନ୍ତା ହେଲା, ଧାନ୍‌ରେ ଫେର୍ ନିକେ ଆମର୍ ଖତ୍ ଲାଗ୍‌ବା, ଫେର୍ ମାନେ ଗୁଟେ ଥର ତ ଖତ୍ ଦେଇ ସାରନୁ, ଫେର୍ ମଝିରେ ଗୁଟେ ଥର ଖତ୍ ଲାଗ୍‌ବା, ତ ଧାନ୍ ଦେଖି ଯିବାର୍ ପଡ଼ବା। ଆଉ ଫେର୍ ନିକେ ଆସିକିନା ଫେର୍ ଘରର୍ କାମ୍ କରବ। ତ ଏନ୍ତା କରିକିରି ଦିନ୍‌ଟେ ପଲେଇ ଯାଉଛେ, ଟାଇମ୍‌ର କିଛି ଜଣା ବି ନାଇଁ ପଡ଼ବାର୍। ତ ଦେଖ, କାମ୍ ଏକା ନିକେ ମଣିଷ୍ ମାତ୍ରକେ ଏକା ସମସ୍ତେ ନିକେ କର୍ମ। ଆଉ ଆମର୍ କାମ୍‌କେ ଆମେ ତ ଛାଡ଼ି ବି ନାଇଁ ପାରୁ, ନାଇଁ କଲେ ଆଉ କିଏ କରବା? ଆଉ ମୋର୍ ଗୋଡ଼୍ ଏତେ ଜୋର୍ ଜୋର୍ ଦରଜ୍ ହଉଛେ, ପେନ୍ କିଲର୍ ଖାଇକିନା ଏକା ନିକେ ମୁଇଁ ସବୁ କାମ୍ କରସି। ତଥାପି ନାଇଁ କଲେ ଆଉ କିଏ କରବା? ତ ଛୁଆର ଏତେ ସାରା କପଡ଼ା, ତାପରେ ତାଙ୍କର୍ କପଡ଼ା ଲତା, ଫେର୍ ବେଡସିଟ୍। ଦେଖ, ବର୍ଷା ଦିନେ ନିକେ ଟିକେ କେ ବି ପୁରା ନିକେ ଭଲ୍ ନାଇଁ ଲାଗେ, ତ ମୁଇଁ କରବାକେ ବାଧ୍ୟ। ତ ଛାଡ଼, ନିଜର୍ କାମର ଲାଗି ନିଜେ ନିକେ ଆମେ କାହାର୍ ସାଙ୍ଗେ ହିଂସା ହେବାର୍ ନାଇଁ ନା। ଗୁଟେ ମୋର୍ ଶାଶୁ ଅଛନ୍, ଯିଏ କି ବୟସ୍କ ହେଇଗଲେ ନା, ତାଙ୍କର୍ ସାଙ୍ଗେ ଆଉ ମୋର୍ କିଛି କହବାର୍ ନାଇଁ ନା। ସେ ତାଙ୍କର୍ ହିସାବରେ ସେ ଯାହା ବି ଅଛନ୍, ଭଲସେ ଅଛନ୍, ତାଙ୍କର୍ ଦିନରେ ସେ ବହୁତ କିଛି କାମ୍ କରିଛନ୍। ଏବେ ନିକେ ଆମର୍ ସମୟ ଆସ୍ଲା, ତ ଆମେ ତାଙ୍କେ କିଛି ନାଇଁ କହୁଁ। ଭଲେ ନିକେ ଆମେ ଆମର୍ ଯେତ୍କି ପାରୁ ପର୍ଯ୍ୟନ୍ତ ପଛେ କର୍ମୁ, ଆଉ ତାଙ୍କର୍ ସାଙ୍ଗେ ଆମେ କିଛି ହିଂସା ତୁହରା ହେନ୍ତି କିଛି ନାଇଁ ନା। ଯାହା କିଛି ଦେଲେ ସେ ଆରାମସେ ଖାଏସନ୍, ଆରାମସେ ଘରେ ରହିଥିସନ୍। ତ ଆମକେ କିଛି ବି ନାଇଁ କହନ୍, ତୁଇ ଏନ୍ତା କଲୁ, ନାଇଁ କଲୁ, ସଫା ସୁତରା ହେଲା, ନାଇଁ ହେଲା, କିଛି ନାଇଁ କହନ୍। ଯେନ୍ଟା ଆମକେ ନିଜକେ ଭଲ୍ ଲାଗୁଛେ, ମୁଇଁ ସେଟା ଏକା କରସି, ଆଉ ମତେ କିଏ କହବାର୍ ଲୋକ୍ ନାଇଁ କି ମତେ କିଏ କିଛି କରବାର୍ ଲୋକ୍ ନାଇଁ ନା। ତ ମତେ ଯାହା କିଛି ଭଲ୍ ଲାଗ୍ସି ମୁଇଁ କରସି, ଆଉ ଯଦି କିଏ କିଛି କାଣା କହେଲା ବେଲେ ମୋର୍ ଶାଶୁ ମୋର୍ ସପୋର୍ଟ ହେସନ୍, ହେନ୍ତା କିଛି ନାଇଁ, ମତେ ଭଲ୍ ଲାଗ୍ସି। ତ ଆଜିର ଭିଡିଓକେ ମୁଇଁ ଇ ପାଖେ ରଖୁଛେଁ, ବହୁତ ସାରା କଥା କହିଦେଲି। ତ ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ସିଓର କରିଦେବେ। ଟାଟା।